ବେଶୀ କରି ଦୁଇଟା ଭଲ୍ ଲାଗଲା। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ହେଇଗଲାନ ସୋମବାର, ଆଉ ଇହାଦେ ବାଜିଛେ ସକାଲର 9:30 ବାଜଲାନ। ଆଉ ଆଜି ଏତେ ମୋର୍ ବିଜି ଦିନ ଯେ ନି କହନ, ମୁଇଁ ପୂଜା ନି କରବାର୍ ତାଲେ, ମୁଡ୍ ମୁଡା ଛଡ଼ାଲି ଆଜି। ଆଉ ହଟା ନିକେ ବିଲେଇ ହଗି ମରିଥିଲା କାଲି ରାତି। କାଲି ରାତି ହଗିଥିଲା, ସବୁ ସଫା କଲି, ଘର ଦୁଆର ସବୁ ପୁଛଲି, ବାଥରୁମ୍ ସଫା କଲି। ଆଉ ଯେନ୍ ଦିନ ମୋର୍ ମୁଡ୍ ଛଡ଼ାବାର୍ ଥିସି, ସେଦିନ ମୁଇଁ ଖାଲି ବାଥରୁମ୍ ସଫା କରସି, ବାକି ଆର୍ ନି କରେନ, ବାକି ଇମାନେ କରସନ୍। ବେଲେ ହେଟା ବାଥରୁମ୍ ସଫା କଲି, ତାର୍ ଲାଗି ହେଟା ପୁରୀ ତରକାରୀ ବନାଲି। ମାମୁନ୍ ଯିବା ସ୍କୁଲ, ଇଶା ବି ତାର୍ ଆଜି, ଇଶା ବି ସ୍କୁଲ ଯାଉଛେ। ଇଶା ବି ରେଡ଼ି, ଆଉ ମାମୁନ୍ ବି ରେଡ଼ି। ନାଇଁ ନା ବାବୁ ବାପା? ହଁ, ବୋଇଲେ। ବାପାକେ ଫୋନ୍ କରୁଛି। हाँ, पार्टी करेंगे आज। मेरी मामून स्कूल जा रही है। तेरा वाटर बोतल कौन लेगा? ओ, ले गई। ठीक है, अच्छे से पढ़ाई करना, पढ़ाई नहीं, खेलना अच्छे से, ठीक है? और फास्ट होके आना है। चल तो पहले। क्या बेटा? मैं लेके जाऊंगी तो? ठीक है। ପହେଲା ଆମେ ନିକେ ଇଶାକେ ଛାଡ଼ିଦେମୁ ତାର୍ ସ୍କୁଲରେ, ତାର୍ ଲେଟ୍ ହେଇଗଲାନ। ତାପରେ ମାମୁନ୍ ଯିବା। ତ ଏଇଟା ଶୁଇ ପଡ଼ଲାନ ବେଗ୍ ବୁଗା ଖୁଲି ଖୁଲା ଦେଇକରି, ଆଉ ମତେ नींद आ रही है ବୋଲଛେ, ଆର୍ ଏଇଟା ଶୁଇ ପଡୁଛେ। ଆଉ ଏଇଟା ତାର୍ ସ୍କୁଲ ଏଇଟା ଆସିଗଲା, ତ ଏଟାକେ ଉତରେଇ କରି ଫେର୍ ଘରେ ମାମୁନ୍ର ସ୍କୁଲକେ ଯିମୁ। ଇହାଦେ ସବୁ କାମ୍ ସରଲା, ତଲକେ ଯାଉଥିଲି ଇହାଦେ ରନ୍ଧା ବଢ଼ା କରି। ଆଉ ଇଶାକେ ଛାଡ଼ଲି, ମାମୁନ୍କେ ଛାଡ଼ଲି, ଘରକେ ଆସଲି। ଆଜ୍ ପୂଜା ନି କରିଥାଇ, ପୂଜା ଲେଟ୍ରେ କଲି। ଆଜ୍ ପୂଜା ପୂଜି ସାରଲି। ଫେର୍ ଏତେ ଦିନୁ ମୋର୍ ଉପର ଛାତ ଉପର ଗଛ୍ ମାନେ ଶୁଖିକରି ବିଚରେ ପୁରା ମରି ଯାଇଥିଲେ ନ। ଆଜ୍ ପାଏନ୍ ଦେଇଛେ, କାଣା ହେବା କେ ଜାନେ, 7 ଦିନ ତକ୍ ତ ଯେଇନି। ବେଲେ ଗଛ୍ କୁଚା ନି କହନ ଯେନ୍ ଅବସ୍ଥା ଯେ, ଫେର୍ ବନ୍ଧା ବୁନ୍ଧି ସଫାସଫି କଲି, ଲେଟ୍ ହେଇଗଲା ମତେ। ବେଲେ ଇହାଦେ ଏଇଟା ଫେର୍ ଘେ ଯାଉଛେଁ ତଲକେ ରନ୍ଧା ବଢ଼ା କଲେ ହେଇକିରି। ଆଜି କାମ୍ ଘର୍ ଗୁଟେ ମୋର୍ ଯିବାର୍ ଅଛେ। ବେଲେ କେନ୍ତା କରମି ଯେ ଦେଖମି, 1 ବଜେ ଆଡ଼େ ଯିମି, ତାପରେ ମାମୁନ୍ ଆସ୍ବା 12 ବଜେ। ବେଲେ ସେ ଖାଲି ଖେଲି ବୁଲିକି 2 ଘଣ୍ଟା ଲାଗି ଖାଲି ଯାଉଛେ ନ ଏଇଟା ଚଣ୍ଡୀ। ଆର୍ କାନ୍ଦୁଥିଲା, ଯେନ୍ତା ତାକେ ଭିତରକେ ନେଇକରି ଗଲେ କି ନି ସେନେ କାନ୍ଦୁଥିଲା, କେନ୍ତା କରବା କି ଆନେ ଫୋନ୍ ଫୁନା କରବେ କି ନି ଯେ, ମତେ ତ ଡର୍ ଲାଗ୍ସି ରେ, ସ୍କୁଲରୁ ଭେଲ୍ ଫୋନ୍ ପଲେଇ ଆସ୍ବା ବୋଲିକିରି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ଯାଏସିଁ ତଲକେ, ରନ୍ଧା ବଢ଼ା ଟିକେ ସାରଲେ ଯାଇକିରି, ଇହାଦେ ପୁରା ଫୁରସତ୍। ଏମାନେ ବି ନି ଆସ୍ବାର୍ ତାଲେ, ଇହାଦେ କେତେ 10:20 ହେଇଗଲାନ। ଆଉ ଆଜି ରନ୍ଧା ବଢ଼ା ଦେଖୁନ୍, ନାନୀ ହେଟା ବ୍ୟାଙ୍କ ଯାଇଛନ୍, ହେଟା ଖଟା, ଦାଏଲ୍, ଭାତ୍ କରିଦେଲେ ଆରୁ ବାକିଟା ଏଇଟା ତରକାରୀ ପତର କରିଦେମି ଆର୍ ମୁଇଁ ବି ଯିମି। ଏଇଟା ନଲତା ଶାଗ୍ ଦେଖୁନ୍, ନଲତା ଶାଗ୍ ପୁରା ମିଲିଗଲାନ। ଏଇଟା ପହଲା କରି ଇ ବର୍ଷରଟା ବୋଲୁନ୍ ତ, ଇ ବର୍ଷରଟା ପହଲା କରି ନଲତା ଶାଗ୍ ଆଉ ଦାଏଲ୍ ଆଉ ବନ୍ଧାକୋବି ତରକାରୀ ଆଉ କର୍ଲା ଚିପ୍ସ କରମୁ। ବେଲେ ମୁଇଁ ବି ଯିମି, ଆମେ 12:30 ବଜେ ଯିମୁ ବୋଲଛୁ। ଆଉ ଯାଇକରି ହେଆଡ଼ୁ ଆଇଲା ବେଲେ ନିକେ ମାମୁନ୍ର ସ୍ୟାଣ୍ଡେଲ୍ ସାରେ ଆନମି। ମାମୁନ୍ର ସ୍ୟାଣ୍ଡେଲ୍ ଆଉ ସ୍ଲିପର୍ ସାରେ ସାଧାଟା ଆନବାର୍ ଅଛେ। ତ ସେଥିର୍ଲାଗି ଆଉ କାଣା କି ଛୁଆମାନଙ୍କରଟା ଜାନି ନି ହୁଏ ସାଇଜ୍, ବେଲେ ନିକେ ତାହାକେ ନେଇକରି ଇଟା ଯିମି, ସ୍କୁଲରୁ ଆସ୍ଲାନ। ବେଲେ ଏଇଟା ଦେଖୁନ୍, ରନ୍ଧା ବଢ଼ା ଚାଲିଛେ। ଆଉ ଏଇଟା ବନ୍ଧାକୋବି ତରକାରୀ, ଆଲୁ ବନ୍ଧାକୋବି ଆଉ ଏଇଟା କର୍ଲା ଚିପ୍ସ। ହଁ, ବେଲେ ଏତ୍କି ଆଜି ଆମର୍ ଲଞ୍ଚ ଏ। ତାପରେ ପଛେ ମକର୍ ଲାଗି ରୁଟି ରୁଟା, ନାଇଁ, ରୁଟି ହାତେ ମକର୍ ଲାଗି ବନେଇଦେମି। ମତେ ବାଇଚାନ୍ସ ଲେଟ୍ ଫେଟ୍ ହେଇଯିବା କାଣା ବୋଲିକି ନିକେ, ସେଥିର୍ଲାଗି ଆଉ ଅଟା ଟିକେ ରଖିଥିଲି। ସକାଲେ ତ ଇଶାକେ ହେଟା ପୁରୀ ତରକାରୀ ଦେଇଥିଲି, ଆଉ ତାର୍ ବାପା ଲାଗି ବି ପୁରୀ ଚାର୍ ପାଞ୍ଚଟା ଛାନିଦେମି ଆଉ ଯିମି। ମାମୁନ୍ର ଆସ୍ବାର୍ ଟାଇମ୍ ହେଇଗଲାନ, ବେଲେ ଏଟା ଜଗିଛେଁ ବାହାରେ, ତାର୍ ବାପା ନେଇଯାଇଛନ୍। ଆଉଥିବାନ ଆମର୍ ଚଣ୍ଡୀ। ତାପରେ ରନ୍ଧା ବଢ଼ା ସାରଲି ହେଟା, ଆଉ ଇହାଦେ ଯିମୁ କାମ ଘର୍ ଗୁଟେ, ତ ସିଆଡ଼ୁ ତାର୍ ଚପଲ ସାରେ ବି ଘିନବାର୍ ଅଛେ, ସ୍ୟାଣ୍ଡେଲଟେ ମାମୁନ୍ର। ଏତେ ଖରା ହଉଛେ ଦେଖୁନ୍ ବାହାରେ। क्यों बेटा, क्यों तू रो रही थी आज? बाबा लेके आई। चलो, उतरो। तू रोई फिर? अभी जाएंगे, मार्केट जाएंगे तो जूता लेके आएंगे, ठीक है? मम्मी, मैं भी तुम्हारे हाँ, तू भी जाना बेटा। हो। ଆଉ ଇଟା ଦେଖୁନ୍, ଏଟା ନିକେ ଯିବାର୍ ଲାଗି, କାମଘର୍ ଯିବାର୍ ଲାଗି ବାହାରଲୁନ, ମାମୁନି ବି ଯିବା। ଆଉ ଇହାଦେ ତ 1 ବଜିଛେ, ମୁଇଁ କହିଲେ ରୁଟି ବନେଇ ଦେଇଛେଁ, ରୁଟି ତ ନି ବନେଇ, ପୁରୀ ବନେଇ ଦେଇଛେଁ। ପୁରୀ ସକାଲେ ଇଶାକେ ପୁରୀ ଦେଇଥିଲି ଟିଫିନ୍, ବେଲେ ସେ ଅଟା ଅଗଲି ଥିଲା ଆଉ ତରକାରୀ ପତ୍ର ତାରେ କରାହେଇଛେ, ଆଉ ପୁରା ଏଟା ପୁରୀ ପୁରା ବନେଇ ଦେଇଛେଁ। ଯଦି ବି ଲେଟ୍ ହେଇଯିବା ବେଲେ ବି, ଆଉ ଇଶା ଆସଲେ ଦେଇ ଦୁଆ ଦେବା। ଟେନସନ୍ ନାଇନ, ବାକି ପଲେଇ ଆସ୍ମୁ, ଜଲ୍ଦି ପଲେଇ ଆସ୍ମୁ। ଆରୁ ମାମୁନ୍ ଯାଉଛେ, ମାମୁନ୍ ଲାଗି ଜୁତା ସାରେ ଆନବାର୍ ଅଛେ, ତାର୍ ସ୍ୟାଣ୍ଡେଲ୍ ସାରେ, ତ ସିଆଡ଼ୁ ଆସ୍ଲା ବେଲେ ସେଟା ଧରିକିରି ଆସ୍ମୁ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଇଟା ନିକେ କାମଘରରୁ ଆସ୍ଲୁ, ଜୁତା ବି ଦେଖୁନ୍, ଇଟା ମାମୁନ୍ ଲାଗି ଖାଲି ଘିନି ଯାଇଥିଲି, ମୋର୍ ଲାଗି ବି ଧରିକି ପଲେଇ ଆସ୍ଲି। ଆଉ ସେନେ କିଛି ଭିଡ଼ିଓ ଆଉ ନି ବନେଇ ପାରଲିନ, ତ ଇଟା ଘରକେ ଯାଉଛୁ, ଘରକେ ଯାଉଛୁ। ଆଉ ଆମର୍ ସାଙ୍ଗ ଗୁଟେ ବି ସାଇଡ଼୍ରେ ବସିଛନ୍। ବେଲେ ନିକେ ହେଟା ତାକେ ଚଣ୍ଡୀକେ ହେଟା ଉତ୍ପାତ ହଉଥିଲା ଯେ ଭିଡ଼ିଓ ବନଉଥିଲି। ଆଉ ନିକେ ଇହାଦେ ଘରକେ ଗଲେ ଆପଣମାନଙ୍କୁ ଦେଖାମି କେନ୍ତା କେନ୍ତା ଜୁତା ମାନେ ଆନିଛେଁ, ଜୁତା ସ୍ୟାଣ୍ଡେଲ୍ ଆନିଛେଁ। ବେଲେ ପଡ଼ି ପୁଡ଼ା ଯିବୁ। ଏଟା ଆସ୍ଲା ପରେ ଦେଖୁନ୍, ମାମୁନ୍ ଭାତ ଖାଉଛେ। कौन सा अंगूर? गोली वाला अंगूर। गोली वाला अंगूर? हाँ। वो ऐसा वाला सब फिनिश कर दिया आप टिफिन? हाँ। अच्छा, मैं दे दूंगी, पहले दाल चावल खत्म करो। साग भी खाओ जल्दी जल्दी, बाल बढ़ जाएगा। ଆଜି ନଲତା ଶାଗ୍ ରନ୍ଧା ହେଇଛେ କି ନି, ଖାଇ ନି ପାରବାର୍ ହେଥିର୍ ଲାଗି। ହେଲେ ରାସ୍କଡ଼ା ଶାଗ୍, ଭାଜି ଶାଗ୍ ହେଲେ ଖାଏସି ଟିକେ ଟିକେ। ଆଉ ତାର୍ ବାପା ନେଇଯାଇଛନ୍, ଆମେ ଇହାଦେ ଆସ୍ଲୁ, ଇଶାକେ ନେଇଯାଇଛନ୍, ଆର୍ ଜୁତା ମାନେ ତାର୍ ବାପାକେ ଦେଖାଲା ହେଟା। ଇ ଜୁତା ତ ଛୋଟ୍ ହେବା କାଁ ହେଲେ ରେ ମାମା? ତୁ ଖାଇସାର୍, ଖାଇସାର୍ ଦେଖମା। ठीक है, ठीक है, ठीक है, तू खाना खा ले। मैं इसको नहीं खाना, इसको। ଆଉ ଇଟା ଗୁଟେ ସ୍ଲିପର୍ ଆନିଛେ ଆଉ ଗୁଟେ ସ୍ୟାଣ୍ଡେଲ୍ ଆନିଛେ। ବେଲେ ଏଟା ସ୍କୁଲ ଲାଗି ପିନ୍ଧିକରି ଯିବାର୍ ଲାଗି ଆଉ ସ୍ଲିପର୍ ସାରେ ଡେଲି ୟୁଜ୍ ଲାଗି। ବାକି ସ୍ଲିପର୍ ଟିକେ ସାନ୍ ବାଇ ଦିଶୁଛେ। Mummy, mummy, mummy. Mummy, मैं ଏ ସ୍ଲିପର୍ ପିନ୍ଧି ଦେଖ ତ, ଲାଗୁଛେ କି ନି ଯେ, ନହେଲେ ଫିରେଇ ଦେମା, ଚେଞ୍ଜ କରିଦେମା। मैं ये पीछे देना। ପିନ୍ଧ। ଲାଗୁଛେ ରେ ମାମା, ଲାଗୁଛେ। ବେଶୀ ବଡ଼ ହେଲେ ବି ଡେଲି ୟୁଜ୍ କରବା ନା। हो गया। मम्मी, मैं लगाऊं, मैं इसको पहनूंगी, मैं अभी तीन दिन मैं ये पहनूंगी, ये पहनूंगी ना। अरे, लड़की लोग भी वो पहनते हैं, वो स्लीपर डेली यूज में होता है और ये जब स्कूल जाएगी तब पहनना। लड़के लोग नहीं पहनते, लड़कों वाला है ये, लड़की, सॉरी, लड़कों वाला, लड़की वाला है ये। ये लड़का वाला है। दोनों लड़की वाला है, ये भी पहनना, वो भी पहनना, दोनों पहनना। ठीक है, ये भी पहनना। ठीक है, चलो खाना खाओ, चलो। ठीक है, ଯେନ୍ ତିନିଟା ଜୁତା ସେଟା ମୁଇଁ ଲୁକେଇ କରି ରଖିଛେଁ। ଲୁକେଇ କରି ବେଲେ ଦେଖୁନ୍, ମୁଇଁ କେତେବେଲେ ବି ଯେଇ ନି ପାରବାର୍, ଏମାନେ ଗାଲି ଦେବେ ଏତ୍କି ଧରିକରି ଆଇଲ ବୋଲିକିରି, ବେଲେ ଇଆଡ଼େ ମୁଇଁ ଏଇଟା ଲୁକେଇ ଦେଇଛେଁ। ତ ଆପଣମାନଙ୍କୁ ଦେଖଉଛେଁ କେନ୍ତା କେନ୍ତାଟା ମାନେ ଆନଲି ଯେ। ତୁ ଖାନା ଖା। ଆଉ ସବୁ ଏଇଟା ବରାବର ଲାଇଟ୍ ଟିକେ ଲଗାସି। ଆଉ ସବୁ ଫେନ୍ସିଟା ଆନିଛେଁ। ତ ଏଇଟା ଫାର୍ଷ୍ଟ ଦେଖୁନ୍, ଏଇଟା। ସରି, ଏଇଟା ମହାପ୍ରଭୁ ଖଟଲି ଅଛେ ଇଆଡ଼େ। ଏଇଟା ଗୋଟେ ଇ କଲର୍, ବ୍ଲାକ୍ ବି ଥିଲା ଯେ ବ୍ଲାକ୍‌ର ବହୁତଟେ ଜୁତା ଅଛେ ବୋଲିକିରି ହେଟା ନିଏନେ, ଗୋଟେ ଇଶାର ଲାଗି ଅନା ହେଇଛେ। ଆଉ ଏଟା ଗୋଟେ ପାର୍ଟି ୱେର୍‌ର ଆନିଛେ ଦେଖୁନ୍। ଏଟା ବିହା ବରପନ୍‌କେ ପିନ୍ଧିକିରି ଯିବାର୍ ଲାଗି ରେଡ୍ କଲର୍। ରେଡ୍ କଲର୍‌ରେ ବେଶୀ ଟିକେ ଶାଢ଼ୀ ଥିସି, ବେଲେ ସବୁ ମ୍ୟାଚିଂ ହେଇଯିବା। ଆଉ ଗୋଟେ ଆଉ ଗୋଟେ ଏଇଟା। ଏଇଟା ବି ମତେ ଲାଗୁଛେ, ବାକି ଟିକେ ସାନ ଅଛେ ବେଲେ ଇ ଶାଗ୍ ଲାଗ୍ବା। ଏଇଟା ସବୁଥିରୁ ବେଷ୍ଟ ଇଟା ଏକା ଲାଗ୍ଲା, ବଡ଼ ସାଇଜ୍ ଥାଇନି ବେଲେ ତଥାପି ବି ଆନି ପକାଲି। ମତେ ଲାଗ୍ବା ତ ଲାଗ୍ବା, ନାଇଁ ହେଲେ ଇସା ପିନ୍ଧବା ବୋଲିକରି ଆନି ପକାଲି। ଦୁଇ ମା ଝି ଭିତରୁ ଯେ ହେଲେ ପିନ୍ଧଦେମୁ। ଆଉ ଏଇ ଜୁତା ବଢ଼ିଆ ଲାଗୁଛେ। ଆଉ ଏଇଟା କେନ୍ତା ଲାଗୁଛେ ଯେ କହେବେ। ଆଉ ଏଇଟା ଗୋଟେ, ତିନିଟା ଯେଇ ତ ହେବାର୍ ନି ଥରେକେ, ହେଥିର୍ ଲାଗି ଆନି ପକାଲି। ଲାଇଟ୍ ନାଇଁ ଦିଶବା। ଓ, ଲାଇଟ୍ ଦିଶବା। ଆଉ ଏଇଟା ଗୋଟେ ଦେଖୁନ୍ କେନ୍ତା ଦିଶୁଛେ। ମତେ ତ ସବୁଥିରୁ ବେଶୀ କରି ଦୁଇଟା ଭଲ୍ ଲାଗଲା। ଆଉ ଭଲ୍ ଲାଗଲା ଯେ କାଁ କରବେ? ଅଲଗା ପିସ୍ ଆନି ପକାଲେ ହେବା ଯେ, ଅଲଗା ଗୋଟେ ଥିବା ଯେ। କାହାନୁ ଆନିଛ? ନରେଶ। ମୋର୍ ଲାଗି ଗୋଟେ ଆନମା। ଏଇଟା କେନ୍ତା ଦିଶୁଛେ? ବେଶୀ ଗର୍ଜିୟସ୍ କଲର୍ ତ ନାଇଁ। ଆଉ ଇଟା ମୁଇଁ ଜିମ୍ରୁ ଆସ୍ଲି, ଜିମ୍ ବେଲେ ଜୁମ୍ବା କ୍ଲାସ୍ରୁ ଆସ୍ଲି, ଆଉ ନିକେ ଇଟା ଡ୍ୟାନ୍ସ ଟିକେ ବେଲେ ଆଜି ଯେଟା ଶିଖେଇଥିଲେ ନିକେ ସେଟା ଟିକେ ନାଚି ଦେଖୁଥିଲି, ଜାନୁଛେଁ କି ନି ଯେ। ବେଲେ ନି ପରଫେକ୍ଟ ନି ସେ, ବେଲେ ଏଟା ମାମୁନ୍ ଦେଖୁଥିଲା ଆର୍ ମୁଡ଼େ ହାତ୍ ଦଉଥିଲା, ଏନ୍ତାକେ ନି ନାଚ, ଏନ୍ତାକେ ନାଚ ବୋଲୁଥିଲା, ମତେ ଏଟା ବତଉଥିଲା। ବେଲେ ନିକେ ଏଟା ଟିକେ ବେଲେ ଆଜି ସମ୍ବଲପୁରୀରେ ଗୁଟେ ଶିଖିଥିଲୁ, ବେଲେ ନିକେ ସେଟା ଏଟା କରି ଦେଖୁଥିଲି। ବେଲେ ମାମୁନ୍ ବେଲେ ହେନ୍ତାକେ ନି ନାଚ, ଏନ୍ତାକେ ନାଚ ବୋଲଛେ, ଦେଖଉଛେ, ଶିଖଉଛେ ମତେ ଏଟା। ବେଲେ ଆଜ୍ କି ରାତ୍ ଯେନ୍ ଗୀତ ଅଛେ ନିକେ ସେଟା ନାଚ ବୋଲିକିରି। ଆଉ ନିକେ ଏଟା ମୁଇଁ ଫେର୍ ପାଲ୍ଟି ପୁଲ୍ଟା କରି ଯିମି ତଲକେ। ଆଉ ଇହାଦେ ଦେଖୁନ୍ 8 ପାଖାପାଖି ହେଇଗଲାନ, ରନ୍ଧା ବଢ଼ା କରବାର୍ ଟାଇମ୍। ତ ଆଜି ଆମେ ବନଉଛୁଁ ଇଟା ଫୁଲକୁବି ପରଟା। ଫୁଲକୁବି, ପିଆଜ୍ ଆଉ ଇଟା ସବୁ ଭାଜି କରି, ଟିକେ ତଥାପି ଗରମ୍ ଅଛେ ତାଲି, ଯେହେତୁ ବାପା ଜଲ୍ଦି ଖାଉଛନ୍, ବେଲେ ତାକର୍ ଲାଗି ହେଟା ଗରମ୍ ଗରମ୍ଟା ଯେନ୍ତା ହଉ ବନେଇ ଦଉଁ ବୋଲିକିରି ନିକେ ହେଟା ବନା ଚାଲିଛେ। ଆଉ ଅମୃତଭଣ୍ଡା ସନ୍ତଲା କରାହେଇଥିଲା, ଆଉ ଚଟନି ବନା ହେଇଥିଲା, ଆଉ ଅଲଗା କିଛି ନି ରାନ୍ଧିନ। ତ ମା ତ ଏଇଟା ଚଟନି ଖାନ୍ନି, ଆଉ ପାପଡ଼ ଭଜା ହେଇଥିଲା ବାପା ମା ଲାଗି, ଆଉ ଏଇଟା ତାକର୍ ଲାଗି। ଆଉ ଏଇଟା ଖଟା ବି ଥିଲା, ସକାଲର୍ ଖଟା, ଆଜି ଯେନ୍ ବନେଇଥିଲୁ ଗୁର୍ଦୁଟେ।